ସେଟା। ସାହୁ ବାବୁର କନିଆ ବୋଇଲୁ କାଜି? ହେ, ସାହୁ ବାବୁ ଘର କମାନି କରସୁ ହୁଏ। ତୋର ମା ତାଙ୍କର ଘରେ ଘୁରିକିନା ମାରସୁ ବୋଇଲି। ମାମୁ, ବୋଇଲେ କାହାଟା ଖେଳ ପିଲା? ତିନିଟା ନି ପାରଲୁ। ବିଲକୁଲ ନି। ମୁଲେ ନାଇଁ। କାହିଁ ଆଇଥିଲୁ ବୋଲୁଛେଁ? ମୁଇଁ ମହାପୁରୁଷ ସେବା କରି ଆଇଥିଲି। ଯେ କାଁ କାଣା କଣ କୁଣି ପାଇଲୁ ନା? ନାଇଁ ଗୋ, ନା କେ ବାହ୍ମଣ କି କାଣା ଯେ ମା ତାର ଦେଖା ସାକ୍ଷାତ। ସେଟା ଯେ। ପ୍ରସାଦ ପୁରସୁଦି? ନାଇଁ, କିଛି ନାଇଁ। ହେଟା ବି ନାଇଁ। ଦେଖା ସାକ୍ଷାତ ନାଇଁ। ଏ ମା, ଯେହେତୁ ଆସିଛୁ, ଟିକେ ଅଟକି ଦେ ପୁତା। ଛନେ। ଘରେ 5 ମିନିଟ ଲାଗ୍ବା ନା ଆବୋ। କାଏଁ ଯେ ମହାପୁରୁ ଏକଲା ଅଛନ୍, ସାଙ୍ଗେ କିଏ ନି? ନାଇଁ, ନାଇଁ। ପୂଜାରୀ ଯାଇଛନ୍ ହେ ମନ୍ଦିର କେ, ଆଲେ ଘା କରିଦେବେ ତୋର ପୂଜା, ଆର୍ ତାରପରେ ଯିବୁ ନା ଆବୋ। ହେନ୍ତା କେଁ? ହୋ। ମାମୁ, ବେଲେ ମହାପୁରୁକୁ ଡାକଲେ ନାଇଁ ଶୁନଲେ ପିଲା। ହଁ। ବେଲେ କାଣା କରମି? କାଣା କରବୁ? ହଁ। ଯିବୁ ନା? ମୁଇଁ ଯାସି ନୁ। ଯିବାରଟା ଯିବୁ। ତୋର ନାଁ କାଁ ଟିକେ କହ ଯିବୁ ମୋର୍ ଧନୁ। ବେଲେ ଡାଇରେକ୍ଟ କହେମି କି ଇନଡାଇରେକ୍ଟ? ଏ ମା, ଦୁଇଟା ମିଶେଇ କରି। ମାମୁ ଗୋ, ଆଗୋ କାଇଁ ମୁହଁରେ ଲଗେଇଦେଲ ନ ରସିଆ ଗୋ, ଚେହେରାଟା ମୋର ବଦଲି ଗଲାନ। ସକାଲ ଆର୍ ପଖାଲ ଖାଇବୁ ଭାତ। ଆଗୋ ମୁଇଁ ରସାଲି ରସି ଗଲି ନ ରସିଆ ଗୋ, ମୁଇଁ ଝୁମରା ସୁରେ ଭରମି ଦେଲି ନ। କେତେ ତୋର ଚମକିବୁ ଜିଭ୍ ଗଲା ହେଲା ବେଲେ ଯେ ତାର ହିସାବ ନାଇଁ। ଆଗୋ ଇ ସଜ ଫୁଟା ଯୌବନ କାହାକେ ଦେମି, ଷ୍ଟାଇଲ ମରା ଚାଲି ମୁଇଁ ତ ଶିଖେଇ ଦେମି। ଇ ସଜ ଫୁଟା ଯୌବନ କାହାକେ ଦେମି, ଷ୍ଟାଇଲ ମରା ଚାଲି ମୁଇଁ ତ ଶିଖେଇ ଦେମି। ଇ ମନକେ ମୋର ମିଶେଇ ଦିଅ ନା, ରସିଆ, ଚେହେରାଟା ମୋର ବଦଲି ଗଲା। ମୁଇଁ ରସାଲି ରସି। ମୁଇଁ ଯେ ଠୁବୁଲିଟା ବୋଲୁଥିଲି। ନାଇଁ, ନାଇଁ, ଠୁବୁଲି ଠିକ୍ ଅଛେ। ସକଲି ଆନୁ ବିଦ୍ୟାଳୟ। ତୁଇ କାଁ ଗୋ, ତୁଇ କାଁ ଭଏ, ତୁଇ କାଁ? ଯାହିଁ ତାହିଁ ଭୁସଲେ ସିନା ଭଲ୍ ଲାଗବା। ଧର, ଯାକ, ତୁମର ଖାଲି କାଁ? ହଁ। ନାଇଁ ଗୋ, ଇଟା ହେନ୍ତା। ଇଟା ହେନ୍ତା ହେଭି ଗାଡ଼ି ବୋ। ହେଭି ଗାଡ଼ି ଲୋଡ ନେଇ ଯା। ହଁ। ଇଟା ହେନ୍ତା ମାଝି ନୁହେଁ ସେ। ଇଟା ମାତୃଶକ୍ତି ନୁ ବିନ୍ଧ୍ୟବାସିନୀ କେ ମାଇଆରା ଦୁହେ ପଲେଇ ଆଇଲେ, ନି ଜାନବା? ଆମେ ଦୁଇ ଲୋକ ଆଇଲୁ ନା। ଆଗୋ ଦୁଇ ଜଣ ନାଇଁ କା ଆମେ? ଗାଡ଼ସା ମୁତା ମାଇଆରା ବୋଲିଲେ ଫେର୍ ଦୁଇ ଲୋକ ବୋଲୁଛୁ। ଆଗୋ କାଁ ହେଲା କହିଦେଲୁ ସେ ନା। ମାମୁ ଗୋ, ଇ ସଜ ଫୁଟା ଯୌବନ କାହାକେ ଦେମି, ଷ୍ଟାଇଲ ମରା ଚାଲି ମୁଇଁ ତ ଶିଖେଇ ଦେମି। ଇ ସଜ ଫୁଟା ଯୌବନ କାହାକେ ଦେମି, ଷ୍ଟାଇଲ ମରା ଚାଲି ମୁଇଁ ତ ଶିଖେଇ ଦେମି। ଇ ମନକେ ମୋର ମିଶେଇ ଦିଅ ନ, ରସିଆ ଗୋ, ଚେହେରାଟା ମୋର ବଦଲି ଗଲାନ। ଆର୍ ମୁଇଁ ରସାଲି ରସି ଗଲି ନ, ମୁଇଁ ଝୁମରା ସୁରେ ଭରମି ଦେଲି ନ। ରସ ରସାଲି ରସାଲି ମଲି। ରସ ରସାଲି ରସାଲି ମଲି, ରସ କେ ରସିଆ ରସିଛେ। ୱାସାମି କି ପତର ନାଇଁ, ହେ ଦେଖ ତ। ହଁ? ହେ ଦେଖ ତ। କାଣା? ହେ ଦେଖ। ଲାଲ ବାନିୟନ। ସୁକ କୁମ୍ଭାର। ହଏ ଗୋ। କଲା କଲା କରି ବସିଛେ। ସତେ କେଁ? ସତେ। ଖାଲି ଆଁଖ୍ ମରା ଜାନିଛେ, ଆର୍ ଅଲଗା ଭଲ ମନ୍ଦ କିଛି। ମତେ ଯେନ୍ତା କରି ପକଉଛୁ ନି ଗା, ଯଦି ଗୁରସ୍ ନି ହେଲେ ବୋଲେ ମୋର୍ ଛୁଆକୁ ତୁଇ ପିଆବୁ ରେ। ପିଆମି, ପିଆମି, ଢେଟି ଧରେଇ ଦେଇଥିମି ଟୁକୁନି। ମୋର୍ ଲାଗି ଗଣେଶର, ଆର୍ ଗଣେଶର ଲାଗି ମୁଇଁ। ହଁ। ନା ଗୋ ମା। ମାମୁ, ମାମୁ। ସୋର୍ ନି ହୁଏ ଘା ଘା। ବୁଢ଼ୀ ହେଲେ ନ ସବୁ ହେନ୍ତା ହେବା। ବୁଢ଼ୀ ହେଲେ ବି ତୋତେ କିଏ ବୁଢ଼ୀ ବୋଲବା? ନା ଗୋ। ଆ ତ। ଆଠ ଘର ଦେଖି ଆଇଥିଲେ ଇ କଣ୍ଟାମାଲରୁ। ମୁଇଁ ନି ବୋଇଲି। ଗାଁର ସେ ମେଛା ମାନେ ଏଡ଼କି ହଁ କରବୁ। ମୁଇଁ ଜାନୁଛେଁ। ନା ଗୋ। ଏଟା ହେ ପାନ ଦୁକାନ ବାଲା ହେଇଥିବା ନ, ମେଛା ବୋଲୁ ବୋଲ ଆର୍ କିହେ ନି। କିଏ ଜାନେ ମା, ମୁଇଁ ତ ହେ ପାନ ଦୁକାନ ବାଲାର ମେଛା ବଡ଼ ବଡ଼ଟା, ଇନୁ ବି ନିଘା କର ଦେଖବୁ, ଦେଖି ପାରବୁ। ହେ, ହେଟା ରେ ବୁଆ, ଦେଖି କରି କେନ୍ ଆଡ଼େ ଯାଉରେ। ବାଜି ଗଲା ବୋଲେ ମା। ମାମୁ ଗୋ, ଆଗୋ ତଲେ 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 ରାତି ପିରତି ଆସେ ଗୋ, ପିରତି ଆସେ, ମନ ପିରତି ଆସେ। ଆର୍ ଯେତେ ଦୂରେ ଥିଲେ ରସିଆ ଥିତି ଗୋ ପାଖେ। ତଲେ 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 ରାତି ପିରତି ଆସେ ଗୋ, ପିରତି ଆସେ, ମନ ପିରତି ଆସେ। ଆର୍ ଯେତେ ଦୂରେ ଥିଲେ ରସିଆ ଥିତି ଗୋ ପାସେ। ମିଛେ ମୁଲୁର ମୁଲୁର କାଜେ ଦେଉଛ ହସି, ଦେଉଛ ହସି। ମିଛେ ମିଛେ ରସିଆ ଗୋ ହେଉଛ ହସି। ଉଦି ଆସେ ପୁନି ରାତି ଗୋ ରସିଆ ଗୋ ଗୁଣେଶ୍ୱରର ଲଖନ। କାଏଁ ମୋହନୀ ଲଗେଇ ଦେଲାନ ରସିଆ ଗୋ, ଚେହେରାଟା ମୋର୍ ବଦଲି ଗଲାନ। ଆର୍ ମୁଇଁ ରସାନି ରସି ଗଲିନ, ମୁଇଁ ଝୁରେ ସୁରେ ଭରମି ଦେଲିନ। ବୋଇଲେ ମୁଇଁ ଯାଏସିନ ପିଲା। କାଁ ହେଇଗଲା ଭାଇ? ହଁ, ମୁଇଁ ଘରକେ ଯାଏସିନ। ଆମର୍ ଛୁଆ ରଲା ର ପଠାସି ଜଣେକେ। ଏ ବା ଯା ତ ଆମର୍ ବାବୁ। ଯଦି ଉଠିଥିଲା ବୋଇଲେ ଟିକେ ପିଏଇ ଦେଇକି ପଲେଇ ଆସ। ଇନର୍ ପିଲାମାନେ କେହେ ବୋଲ୍ ନି କରନ୍। ଜାନିଛେଁ, ଇ କଣ୍ଟାମାଲ ଏରିଆକେ ତ ମୁଇଁ ଆସିଛେଁ। ଇ କଣ୍ଟାମାଲ ଯେତେ ଛୁଆମାନେ ଅଛନ୍, ହଁ। ମୋର୍ ଛୁଆକନ୍ ସାଙ୍ଗ ପଛେ ହେସନ୍। କେହେ କବାର୍ ନି କରନ୍। କବାର୍ କାଁ ହେଲା କରବେ? ବୋଇଲେ ମୁଇଁ ଯାଏସି ନ ପିଲା। ଏଟା କବାର୍ କରା ଛୁଆ ହେଇଛେ ଯେ କବାର୍ କରବା। ଯେ ମୁଇଁ କାଣା ବର୍ଗିନି? ଖାଲି କହେଲୁ କଥା। ଦେଖି ଟିକେ ଆବୁ ଖାଲି ବୋଇନି। ନାଇଁ, ହେଟା ନାଇଁ ବର୍ଗି, ଖାଲି କହେଲୁ ନା ଆଗୁ। ହଏ। ହଏ। ବୋଇଲେ ମୁଇଁ ଯାଏସି ନ ମାମୁ। ହେଟା ତୋର୍ ନାଁ ହେଲା କାଁ? କାଣା ହେଲା? କାଣା ବୋଇଲୁ ତୁଇ? ତୋର୍ ନାଁ କାଁ କହ ଆର୍ ଯିବୁ। ଓହୋ, ମୋର୍ ନାଁ? ଆର୍ ତୋର୍ ଗାଁ। ଆର୍ ମୋର୍ ଗାଁ। ହଁ। ଠିକ୍ କହେଲୁ। ବୋଇଲେ କଣ୍ଟାମାଲ, ତୁଇ ଯେନ୍‌କେ ବି ଯା, ନାଁ ଗାଁ ନି କହେଲେ ଲୋକ୍ ବେଡ଼ିଟା ନି ବୋଲବେ। ହଁ। ଖରା ପେନ୍‌ଟା ନି ବୋଲବେ। ହଁ, ବିଲକୁଲ ଖରା ଖାଇ ବୋଲବେ। ମାମୁ ଗୋ, ଆଗୋ ଶୁନ୍ ଗୋ ମାମୁ, କହୁଛେଁ ତୋତେ, ମୋର୍ ନାଁଟା ନିଆଲି ମଲି। ଆଗୋ ମୁଇଁ ବଡ଼ା ମଲମଲି, ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ଚାଟି ଦେ ହଲିଆ ଲାଗ୍ସି ତୋତେ, ମିଥ୍ୟା ଲାଗେ ଗୋ। ଆଗୋ ଶୁନ୍ ଗୋ ମାମୁ, କହୁଛେଁ ତୋତେ, ମୋର୍ ନାଁଟା ନିଆଲି ମଲି। ଆଗୋ ମୁଇଁ ବଡ଼ା ମଲମଲି, ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ବଡ଼ା ମଲମଲି, ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ଶୁନବୁ ବଏଲେ ଶୁନ୍ ଗୋ ମାମୁ, ମୋର୍ ନାଁଟା ଚହଟ ମଲି। ଶୁନ୍ ଗୋ ମାମୁ, କହୁଛେଁ ତୋତେ, ମୋର୍ ନାଁଟା ନିଆଲି ମଲି। ବଡ଼ା ମଲମଲି, ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ତୋର୍ ସାଇଜ୍ ପୁରା ଦେଖ, ଦେଖ, ତୋର୍ ସାଇଜ୍ ପୁରା ଏକୁରେଟ୍। ତୋର୍ ବୟସର୍ ବିହା। ବା, ତିନ୍ ପାର୍ କରି ଦେଲେ ରେ। 3 ନମ୍ବର ଭଲ୍ ନାଇଁ, 4 ନମ୍ବର ହେଲା ଆର୍ ବଢ଼ିଆ ହେସି। ହଏ। ମନକେ ଗଲା କି ନି ବଲ? ହଁ। ଚାର୍ ଖଣ୍ଡ ଚଢ଼ି ହେବା ଗାଡ଼ସୁଆ। ନାଇଁ, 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 ତମର ଚାରି ମାଜିଲା ହେବା ହେଟା। ଆଜିକାଲି ପିଲାମାନେ ଯେ ଯେନ୍ତା ହୋ, 10 ଟଙ୍କା ଦଉଛନ୍, ଫାଲେ ଚଢ଼ି ହେବା। ନା ଗୋ, ତମର ଆଡ଼େ ଫାଲେ ଫାଲେ କରି ବି ମିଲସି କାଁ? ଇମା, ଯେନ୍ତା ପଇସା ହେନ୍ତା କାନ ସେ ଜିନିଷଟା ମିଲବା? ଜିନ୍ସଟା? 10 ଟଙ୍କା ଦେଲେ ଫାଲେ ମିଲସି। ଆଗୋ, ତମେ ଜିନ୍ସ ଚଡ଼ି ନାଇଁ ପିନ୍ଧବ। ନହେଲେ ଫାଟି ଯାଏସି। ନାଇଁ ଗୋ, ସ୍ଲାକ୍ସର ପିନ୍ଧବ ଯେ ଭଲ୍ ଲାଗବା। ପେଚକସ୍। ପେଚକସ୍ କି ପେମ୍ପସ୍ ରେ? ମୁଇଁ ରେ, ପେଚକସ୍ ଖାଁ ବୋଲଦି। ଆଗୋ ଶୁନ୍ ଗୋ ମା, ମୁଇଁ କହୁଛେଁ ତତେ ମୋର୍ ନାଁଟା ନିଆଲି ମଲି। ବଡ଼ା ମୋର୍ ମଲି ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ବଡ଼ା ମୋର୍ ମଲି ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ହଁ, ହଁ। ହଁ ଗୋ। ମୋର୍ ଦାଦା ନାଁ କୃଷ୍ଣ ସାହୁ, ମୋର୍ ବହୁ ନାଁ ଫୁଲତୁଲି। ହଁ, ହଁ। ଏ ବେଲାଇ ବେଲାଇ ତ। ହଁ। ବସାଲେ ଭାତ। ନାଇଁ, ନାଇଁ, ନାଇଁ। ସିରେ ନ। ନାଇଁ ଗୋ। କେନ୍ତା ସେ ତିନ୍ ପାରେ ହଁ ନି ବୋଇଲୁ, ଚାର୍ ପାରେ ନେଲି ବୋଇଲୁ। ହଁ, ତିନ୍ରେ ଭଲ୍ ନି। ତିନ୍ରେ ଦିହି ନସି। ଦିହି ନସି। ଆର୍ ଚାର୍ ପାର ହେଲେ? ଚାର୍ ପୁରା କ୍ଲିୟର। ପୁରା ଖୁଲା। ହଁ, ପୁରା କ୍ଲିୟର। ନା ଗୋ, ତତେ ପୁରା ଖୁଲାସ ଲାଗିଥିବା ନାଇଁ? ତୁତନା ଲାଗିଥିବା। କାଁ ବୋଲବା? କାଁ ବୋଲବା? ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍, ଧରିକରି ଆନ୍ ଘିଚି ଆନ୍ ବୋଲବା। କହବା? ହଁ। ବୟା ଶୁନମା। ଶୁନୁଥା। ହଁ, ହଁ, ହଁ। କହେଲା, କହେଲା, ମୋର୍ ଗୋଡ଼ ବେଲେ ଗୋଡ଼ ରେ। କାଁ ବେଲା କହ ତ? ମାମୁ ଗୋ, ଗୁଟେ କଥା ମାମୁ। ହଁ, ହଁ। ଆମର୍ ଆଜ୍ଞା ମାନେ, ହଁ। ଆମର୍ ଢୁଲିଆ କଲା, ହଁ, ଏବଂ ଦୂତୀ କଲାର ମନମୁଗ୍ଧ କିଛି ଭାରତୀୟ ମୁଦ୍ରା ଦେଇଛନ୍। ଦେଇଛନ୍, ଦେଇଛନ୍, ବହୁତ ଦେଇଛନ୍। ସେ ପ୍ରଭୁ ସିଦ୍ଧେଶ୍ୱର ବାବା, ସେ ପ୍ରଭୁ ବିଶ୍ୱକର୍ମା ବାବା, ହଁ, ତାଙ୍କର୍ ଦୁଃଖ ନେଇ ସୁଖ ଦେ ବୋଲେ ନେକବାର। ହରି ବୋଲ। ମା ଦକ୍ଷିଣକାଳୀ ତାଙ୍କୁ ଛତର ଢାପି ରଖିଦଉ ବୋଲେ ନେକବାର। ହରି ବୋଲ। ମା ବିନ୍ଧ୍ୟବାସିନୀ ତାଙ୍କର୍ ସହପରିବାର ସବୁବେଳେ ସୁଖମୟ ରଖିଦଉ ବୋଲେ ନେକବାର। ହରି ବୋଲ। ମା ସୁରେଶ୍ୱରୀ ଦୟାରୁ ଏହି କଣ୍ଟାମାଲ ବସ୍ତିରେ ସବୁବେଲେ ଏଇ ପ୍ରଭୁଙ୍କର ପୂଜା ଚାଲିଥିବ ବୋଲେ ନେକବାର। ହରି ବୋଲ। ଦୁଃଖ ନେଇ ସୁଖ ଦଉ ବୋଲେ ନେକବାର। ହରି ବୋଲ। ସଦା ସଦା ସବୁବେଲେ ପ୍ରଭୁଙ୍କର ସେବାରେ ଭକ୍ତି ଲାଗିଥିବ ବୋଲେ ନେକବାର। ହରି ବୋଲ। ଆର୍ ଥରେ ପ୍ରେମ ସେ ମାମୁ। ହରି ବୋଲ। ମାମୁ। ହରି ବୋଲ। ଆର୍ ଥରେ। ହରି ବୋଲ। ଆର୍ ଘାଏ। ହରି ବୋଲ। ଆର୍ ପାରେ। ହରି ବୋଲ। ଆର୍ ଛନେ। ହଗି ପକ। ଆର୍ କାଏଁ ସେ ବୁଢ଼ା ଲୋକକେ ଆର୍ ପାରେ, ଆର୍ ପାରେ, ଆର୍ ପାରେ ବୋଲୁଛୁ? ମାମୁ ଗୋ। ହଁ। ଆଜ୍ଞା ମାନେ, ହଁ, ଯେତେ ଟଙ୍କା ଦେଲେ ବି, ହଁ, ପେଟ୍ ନି ପୁରେ, ହଁ, ମନ୍ ଶାନ୍ତି ନି ହୁଏ, ହଁ, କି ଧରିକରି କେନ୍ଟା ଆମେ ନେଇଯାଉଁ, ହଁ। କାଣା ନେମା ମାମୁ? ହଁ। କିଏ କାହାର? ଚଟିଆ ଶୁଇଲା ଗାଁ ବାହାର, ଆର୍ ଘର୍ ମାନେ ଅଛେ ଯେ ଘରକେ ଢୁକବା କାଁ? ସବୁ ତ ପକା ହେଇଗଲାନ, ଛାନ୍ ଥିଲା ଯେ ସିନା ଫୁଡୁ କରୁଥିଲା। ପଇସା ଗୁଟେ ବଡ଼ ଜିନିଷ ନାଇଁ ସେ। ହଁ। ସେ ପ୍ରଭୁଙ୍କର ମାୟା ହେଲା ବଡ଼ ଜିନିଷ ମାମୁ। ଏ ମା! ଆରେ କଥାରେ ଅଛେ। କାଣା ଅଛେ ମାମୁ? ସୁନା ଟଙ୍କା ଗଲା, ରୂପା ଟଙ୍କା ଗଲା, ଗଲା ପିତଲ ଯୋ ତମ୍ବା ଟଙ୍କା। ହଁ, ହଁ। ସୁନା ଟଙ୍କା ଗଲା, ରୂପା ଟଙ୍କା ଗଲା, ଗଲା ପିତଲ ଯୋ ତମ୍ବା ଟଙ୍କା। କାଗଜ ଖଣ୍ଡିକ 2000 ହଇଲା, ଟଙ୍କା ନୁହେଁ ଏଇଟା ଠକା। ସତ୍ କଥା ମାମୁ। ହଁ, ହେଲେ ଆର୍ ଗୁଟେ କଥା। ହଁ। ଇ ଟଙ୍କା ପଇସା ଲାଗି ବୋଲିକରି ଦେଶ ଚଲୁଛେ। ବେଶ, ବେଶ। ଆର୍ ଗୁଟେ କଥା ମାମୁ। ହଁ। ସେ ପ୍ରଭୁଙ୍କର ମାୟା ସବୁବେଳେ ଲାଗିଥିବ ଯେ ଆମର ମନ ଶାନ୍ତି ଲାଗବା ମାମୁ। ହଁ, ବୋଲ ଆନନ୍ଦ କର। ହରି ବୋଲ। ହଁ। ଆର୍ ସେଇ କମିଟି ଆଜ୍ଞାଙ୍କର ମନ ସବୁବେଳେ ଶାନ୍ତି ରଖିଥିବ ବୋଲ। ହରି ବୋଲ। ଆମକୁ ଯେତେ ବି ପଇସା ଦଉଛ ମାମୁ। ହଁ। ଦେ ଦେ, ତିନି ଦେ। ତିନି ଦେ, ଦେ ଦେ, ତିନି ଦେ। ମାମୁ ଗୋ, ଆଗୋ ସୁରେଶ ଗନ୍ଧର୍ବ ପିତା ଗୋ ସୌଭାଗ୍ୟବତୀ ମୋର ମାତା। ଗୋଲକପୁରେ ଗୋଲକ ବିଷ୍ଣୁ ନାମର ଦେଲେ ଦୂତିକା। ଗୋଲକପୁରେ ଗୋଲକ ବିଷ୍ଣୁ ନାମର ଦେଲେ ଦୂତିକା। ଲହରୀ ଲତା କଦମ କଦମ ଚାଲି ଯାସି ହଲି ଝୁଲି। ଲହରୀ ଲତା କଦମ କଦମ ଚାଲି ଯାସି ହଲି ଝୁଲି। ବଡ଼ା ମୋର୍ ମଲି ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ବଡ଼ା ମୋର୍ ମଲି ଗୁପର ବାଲି, ମୁଇଁ ବୁଢ଼ୀ ବେଲେ ରସାଲି। ମାମୁ ଗୋ, ଆଗୋ ରାଧା କୃଷ୍ଣ ସେବା ଗୋ ମାମୁ ସବୁଦିନେ। କରବା? ହେଆଡ଼େ ଘୁଞ୍ଚ, ତିରିଗିଡ଼ି ସିଆଡ଼େ ଘୁଞ୍ଚ, ତିରିଗିଡ଼ି ହେଆଡ଼େ ଘୁଞ୍ଚ, ତିରିଗିଡ଼ି ସିଆଡ଼େ ଘୁଞ୍ଚ। ଗପ୍ ଗପ୍, ଖପ୍ ଖପ୍, ଗପ୍ ଗପ୍, ଖପ୍ ଖପ୍, ଗପ୍ ଗପ୍, ଖପ୍ ଖପ୍ ବଲବା। ମାମୁ, ଯେ ଗୁଟେ କଥା ମାମୁ। ମାମୁ, ଗୁଟେ କଥା, ଯେ ଆଜ୍ଞା ବୋଇଲେ, ହଁ। ତୁମେ ତ ଦୂତୀ ବାହାରିଛ, ହଁ। ତୁମର ମା ବୁଆର ନାଁ ଟିକେ କହ, ହଁ। ତୁମର ଛୁଆ ପିଲାର ନାଁ ଟିକେ କହ। ହଁ, ମୁଇଁ କହୁଛେ ଶୁନ୍। ତୋର ମା ବୁଆର ନାଁ କହେବୁ, ହଁ। ତୋର ମାର ନାଁ କହେବୁ, ହଁ। ତୋର ବୁଆର ନାଁ କହେବୁ, ହଁ। ତୋର ଛୁଆର ନାଁ କହେବୁ, ହଁ। ତୋର ଘତର ନାଁ କହେବୁ, ହଁ। ତମର ଗାଁର ନାଁ କହେବୁ, ହଁ। ତୋର ନାଁ ବି କହେବୁ। ହଁ, କେତେଟା ପାଇଲୁ, କେନ୍ତା କରି ପାଇଲୁ ଯିବୁ? ହଁ, ହସ୍ପିଟାଲରେ ହେଲେ କି ଘରେ ହେଲେ ଯିବି କହ। ନା ହୋ। ମାମୁ। ନର୍ମାଲ ହେଲା କି CS କରିକରି ବାହାର ହେଲା, ହେଟା ବି କହ। ବୋଇଲେ କହମା। ହଁ। ଆଗୋ ଦୂତିକା ବୋଇଲେ ନନ୍ଦା ଦୁଲ୍ହର ମାତା, ପିତା ମୋ ଗୃହସ୍ଥ ପୁଛିଲା। ଶାରଦା ତଇ ମୋହର ମାତା, ବିଶାଖ ତଇ ମୋହର ପିତା ଗୋ, ଭୈରବ ମୋହର ପତି। ଆମେ କହିଦେମୁ ଆଜି ସବୁଆଡ଼େ ତାର ଘରେ ତାର ନାଁ କହେଲା ବୋଲି। ନାଇଁ, ନାଇଁ, ଠିକ୍ କଥା, ରାଇଟ୍ କଥା। ରାଇଟ୍? ପୁରା, ପୁରା ରାଇଟ୍। ତ। ହେ ଯେନ୍ ଚାକରି ବାଲେ ଯେନ୍ ଯାଏସନ୍, ଯେନ୍ ବ୍ୟାଙ୍କକେ ପଇସା ନେଇ, ହଁ। ତାକର ଘରେ ତାକେ ନେଇକରି ଯାଏସନ୍। ହେ ବ୍ୟାଙ୍କରେ କା ନା ଧରବାକେ ପଡ଼ସି କା? ହଁ। ହେନ ତ ଲେଖିଦେଲେ ହେସି ନା। ହଏ ଗୋ, ନହେଲେ ପଇସା ନାଇଁ ଦିଏ। ହଁ, ହଁ, ଠିକ୍। ଆଗ ହିଙ୍ଗୁଳା ଗ୍ରାମରେ ମୁଇଁ ଜନ୍ମିଲି ସେଠାରେ। ଆଗ ହିଙ୍ଗୁଳା ଗ୍ରାମରେ ମୁଇଁ ଜନ୍ମିଲି ସେଠାରେ। ମାମୁଁ ମୋର ମାମୁଁ ଗୋ କୃଷ୍ଣ ଠାରେ ମୋର ହତି। ମାମୁଁ ଗୋ, ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା ବେନି ସୀତାରେ ଦୂତରେ ଗଣତା। ବେନି ପୁତ୍ର ଜନ୍ମ କୃଷ୍ଣ ଅଂଶରୁ। ଉଦ୍ଧବ ଖୋଲକାର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷାକାରୀ। ଆଗୋ ଖୋଲକାର ଯାଇ ବିବର ଖୋଲିଲେ। ଆଗୋ ଖୋଲକାର ଯାଇ ବିବର ଖୋଲିଲେ। ଖାଣ୍ଡବ ବନରେ ଯାଇ ମାମୁଁ ମୋର ଗୋ ଶୁଣୁଥାଅ ମନ ଦେଇ। ଶୁଣୁଥାଅ ମନ ଦେଇ ମାମୁଁ ମୋର ଗୋ, ଶୁଣୁଥାଅ ମନ ଦେଇ। ମାମୁଁ, ଆର୍ ଗୁଟେ କଥା କହିଦେମି। କେନ୍ ବଂଶେ ବିହା ହେଇଛେ? ମା। କେନ୍ ବଂଶେ ଜନ୍ମ ହେଇଛେ? ହେଟା ବି କହିବୁ। ମୋର୍ ଶ୍ୱଶୁର ନାଁ କାଣା? କାଣା? ମୋର୍ ଶାଶୁର ନାଁ କାଣା? କାଣା? ମୋର୍ ନନ୍ଦର ନାଁ କାଣା? ମୋର୍ ଦିଅର ନାଁ ବି କାଣା? ସବୁ ରଖିଛୁ। ମା। ତାର୍ ଖେର୍ କେନା ନା ହେଲେ ନି ହୁଏ। ମାମୁଁ ଗୋ, ଆଗୋ ସୂର୍ଯ୍ୟ ବଂଶେ ମୁଇଁ ଜନ୍ମ ହେଲି, ଚନ୍ଦ୍ର ବଂଶେ ଯାଇ ବିବାହ ହେଲି। ସୂର୍ଯ୍ୟ ବଂଶେ ମୁଇଁ ଜନ୍ମ ହେଲି, ହଁ। ଚନ୍ଦ୍ର ବଂଶେ ଯାଇ ବିବାହ ହେଲି ଗୋ, ଗୋବର୍ଦ୍ଧନ ଯେ ଶ୍ୱଶୁର। ଆଗୋ ବିଦୁ ପ୍ରଭା ବୋଲି ମୋ ଶାଶୁଙ୍କ ନାମ। ଆଗୋ ବିଦୁ ପ୍ରଭା ବୋଲି ମୋ ଶାଶୁଙ୍କ ନାମ। ମାଧବ ମୋର ଦିଅର ମାମୁଁ ମୋର ଗୋ, ସୁକେଶୀ ନଣନ୍ଦ ମୋର। ସୁକେଶୀ ନଣନ୍ଦ ମୋର ମାମୁଁ ମୋର ଗୋ, ସୁକେଶୀ ନଣନ୍ଦ ମୋର। ଛୁଆର ବାଲ୍ ହେଲା ମୁଇଁ ଦେଖୁଛେ। ହେଲା? ହେଲା? ହାଁ? ହେନ୍ତା ଇଞ୍ଚଲା ମାନେ କେତେ ଇଞ୍ଚଲେ କି ଇଞ୍ଚଲାବା ଗୋ, ଇଞ୍ଚଲେ, ଇଞ୍ଚଲି? ମାମୁ, ଗୁଟେ କଥା। କାଁ କଥା? ଯାନି। କହ। ମାମୁ, ବୋଇଲେ ମତେ ନେ କିଏ ଡାକଲା? ହେଟା ଆମର ବାବୁ। କେନ ବାବୁ? ହେ ଆମର ଗିରିଧର ବାବୁ। ହେନ୍ତା କେଁ? ମାମୁ ଗୋ, ଆମେ ଯେନ୍ କେସେଟ୍ ବି ରେକର୍ଡିଂ କରିଛୁଁ, ହଁ। 2-4 ଦିନ ଭିତରେ ବାହାରି ଯିବା। ଏ, 2-4 ଦିନ ନାଇଁ ବାହାର। ଆଁ? ଆଜି ନାଇଁ ତ କାଲକି ବାହାର।